ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? Welcome to my YouTube channel. ତ ମୋର୍ ଭିଡିଓକେ ଲାଷ୍ଟ ଯାକ ଦେଖ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବ। ଆଉ ଟିକେ ଭଲ୍ ଲାଗୁଛେ, ଭଏସ୍ ଓଭର୍ ଯେନ୍ ଦିନ ଦଉଛେଁ, ହେନ୍ ଦିନ ଭଲ୍ ଲାଗୁଛେ। ଶୁକ୍ରବାର ଦିନ। ଇ ଭିଡିଓଟା ହଉଛେ ଗୁରୁବାର ଦିନ ସନ୍ଧ୍ୟା। ମୋର୍ ଶାଶୁ ମା ମାନଙ୍କର୍ ରୁମ୍‌ରେ ମୁଇଁ ଆସିକିରି ଏଟା ଭିଡିଓ ବନଉଛେଁ। ଇନେ ଦେଖୁନ୍, ଟାଇମ୍ କେତେ ହେଇଯାଇଛେ, ଆପଣମାନେ ଦେଖା ଯାଉଥିବା, ଟିକେ ଟିକେ ଅନ୍ଧାର ଫେର୍ ଦିଶୁଛେ। ଟାଇମ୍ ହେଇଯାଉଛେ 7:30। 7:30 ବଜେ ମୁଇଁ ଭିଡିଓଟା ଷ୍ଟାର୍ଟ କରଲି। ଏଟା ଏନେ ମୋର୍ ଶାଶୁ ମା, ମୋର୍ ଶଶୁର୍ ଆଉ ନନୀ ଏନେ ଶୋଇସନ୍। ଏଟା ତାଙ୍କର୍ ରୁମ୍ ହେ। ତାପରେ ମୁଇଁ ଦେଖାବି, ଦେଖୁନ୍, ରନ୍ଧା ଘରେ କାଣା ଅଛେ। ଏଟା ପିଠା ମୋର୍ ମଉସି ପଠେଇ ଦେଇଥିଲା, ଜଙ୍ଗଲବାଲା ରାଜଗାଙ୍ଗପୁର ସାଇଡ୍ ଦି ଦେଇଛନ୍। ତ ସେ ଆଉ ଗୁଟେ ମୋ ମାଉସୀ ଆମର୍ ଯାଇଥିଲେ, ତାଙ୍କର୍ ହାତେ ପଠେଇ ଦେଇଥିଲେ ବେଲେ ଏଟା ଆନିଛନ୍। ଆଉ ଏ କନ୍ଦା, ଲାଲ୍ କନ୍ଦା, ପପିତା ପିଠା, ଚିନି ପିଠା, ଲିମକି ପିଠା ଆପଣମାନେ ଦେଖିଲେ, ଏଟା ପଠେଇ ଦେଇଛେ। ତ ଏଟା କେନ୍ ଭାଗ୍ କରାହେଇଛେ, ସବକେ ଟିକେ ଟିକେ ଦେଉଛୁଁ, ଆମର୍ ଘରର୍ ଲୋକ୍ ସଭିଏଁ। ଆଉ ଇନେ ଦେଖନ୍, ସେମ୍ବି ଆଲୁ ଆଉ ଏଟା କାଣା କହନ୍, ବିମ୍ ଶାଗ୍ ଏନେ ଭାଜି ଦଉଛେଁ। ଆଉ ଆଏଜ୍ ଆମର୍ ଘରେ କୁଲୁଥ୍ ଦାଏଲ୍ ଫେର୍ ରାନ୍ଧିଛନ୍। ଦୁଇଟା ଶାଗ୍ ଏଟା। ଏତ୍କି ନ। ମାନେ ନାସ୍ ଅଟକି ଅଟକି ଯାଉଛେ ଭଏସ୍ ଓଭର୍ ଦେବାର୍ ବେଲେ। ପରେ କାଇନେ ଟାଇମ୍ ହେଇଯାଇଥିଲା ନ, 9 ବାଜି ଯାଇଥିଲା ନ, ଭାତ୍ ଶାଗ୍ ତ ରେଡି ହେଇଯାଇଥିଲା 8 ବଜକେ। ତ ଏଟା ଦେଖୁନ୍, ନନୀ କହେଲା, ମୋର୍ ମୁଣ୍ଡ ବଥଉଛେ ମା କହେଲା, ବେଲେ ତାକେ ମାଲିସ୍ ମୁଲାସ୍ ଟିକେ କରିଦେଲି ଆଉ ଏଟା ଶୁଏଇଦେଲି, ଏନେ ଶୁଇଲା। ଆଉ ତାର୍ ବାପାକେ ଦେଖୁନ୍, ଶୁଇ ପଡ଼ିଛନ୍ ଆଉ ଇଦି କିନି ମୋବାଇଲଟା ଚାଲୁଛେ। ତ ଭାତ୍ ଭୁତା ଖାଇକିରି ଆଇଲି, ତାପରେ ଏଟା ମେଡିସିନ୍ ବାହାର୍ କରୁଛେଁ। 9:30 ହେଇଯାଇଥିଲା ନ ଏନେ। ତ ମୋର୍ ଖାଇ ପିଇ ଆସ୍ବାର୍କେ 9:30 ବି ହେଇଯାଇଥିଲା। ଏନେ ନନୀ ଶୁଇଛେ ଆଉ ମୋର୍ ଶାଶ୍ ଶଶୁର୍ ଦେଖୁଛନ୍ ଟିଭି। ବେଲେ ସେ ଘର୍ ଦି କାଁଜେ କଲା ନନୀ ଶୁଇଥିବା କିନି, ବେଲେ ତାର୍ ବାପା ପାଖେ ମୁଇଁ ଏଟା ଶୁଏଇ ଦେଇଛେଁ। ଆଉ ଦେଖୁନ୍, ଅନ୍ଧାର୍ ଦିଶୁଛେ, ଆଉ ମୋର୍ ମୋବାଇଲ୍ ଦେଖୁନ୍, ଲାଇଟ୍ ଜଲେଇ ଦେଲି ବେଲେ କେନ୍ କେଚକେଚା ଦିଶୁଛେ, ପୁଛି ପୁଛା ନି ହେଇ ତ ଦର୍ପନ୍‌କେ ବେଲେ। ଆଉ ଏଖେନ୍ ଏନେ ମେଡିସିନ୍ ଖାଇଦେବି। ଆଉ ଆଜ୍ କ୍ଷୀର ଗରମ୍ ନାଇଁ କରି, କ୍ଷୀରଟା ନା ଖରାପ୍ ହେଇଗଲା, ଫ୍ରିଜରେ ନି ରଖି। ତାପରେ ଇନେ ମୁଇଁ ମେଡିସିନ୍ ଏଖେନ୍ ଖାଇଦେବି। ଡେବ୍ରି ହାତୁ ଆପଣମାନକେ ଦେଖାଯାଉଥିବା, ବାକି ମୋର୍ ଭୁଜନି ହାତୁ ନ ଖାଉଛେଁ, କାରଣ ସେଲ୍ଫି ଆଡ଼ୁ ଭିଡିଓଟା ବନା ହେଇଛେ ନା, ତାର୍ ଲାଗିନ୍ ମେଡିସିନ୍ ଖାଇଦେଲି, ପାଏନ୍ ଭି ପିଇଦେଲି। ଆଉ ଆଜ୍ ଥଣ୍ଡା ହେତ୍କି ନି ଲାଗବାର୍, ବହୁତ ହି ଗରମ୍ ଲାଗୁଛେ। ଏଟା ଗରମ୍ ପାଏନ୍ ଆନିଥିଲି, ଗରମ୍ ପାଏନ୍‌ଟା ପିଇ ଦଉଛେଁ। ଆଉ ଗମଛାଟା ଗୁଟେ ଉଢ଼ି ଦେଇଛେଁ। ଆଉ କେନ୍ତା ଲାଗୁଛେ, ଏଡ଼େ ବଡ଼୍ ବଡ଼୍ ଔଷ ନା, ଖାଇ ଖାଇକିନା ହଦରା ଲାଗଲାନ, ବାକି କାଁ କରବ, ମଜବୁରି ଥି ଖାଇ ହେଉଛେ, ତ ଖାଇଲି ଏଖେନ୍। ତାପରେ ଏଟା ଆଏଜ୍ ସକାଲର୍ ମର୍ଣ୍ଣିଂର। ନନୀ ଆମନୁ ପହେଲା ଉଠିକିରି ଆସିଗଲା ଏନେ, ଆଉ ଆମକେ ଉଠେଇ କାଜେ ଆଇଛେ। ଏଟା ଦେଖୁନ୍ ତ, ମୁଇଁ କେନ୍ତା ଝେରମେଣ୍ଡି ଦିଶୁଛେଁ। ତ ଗୁଡ୍ ମର୍ଣ୍ଣିଂ। ଆଜିର ଭିଡିଓ ଏତ୍କି ନ। ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଟାଟା।